ବଲାଙ୍ଗୀରେ ବର୍ଷା ଲାଗି ରହିଛେ, ତାର୍ ସାଙ୍ଗେ ଲୋକମାନଙ୍କର ଗୁଲଗୁଲା ବି ବଢୁଛେ। ଗାଁ ତ ଗାଁ, ସହର ଭିତରେ କେନ୍ତା ଗୁଲଗୁଲା ହଉଛନ୍ ଆପଣ ଦେଖୁନ୍। ଆମେ ଇହାଦେ ଅଛୁଁ ବଲାଙ୍ଗୀର ସହରର 21 ନମ୍ବର ୱାର୍ଡ କୋଶଲ ଛକର ଶୈଳଶ୍ରୀ ପ୍ୟାଲେସ୍। ଜାନିଥିବେ ଆପଣ, ଯେହେତୁ ପ୍ରସିଦ୍ଧ ଗୁଟେ ଜାଗାଟେ, ମହାରାଜାମାନଙ୍କର ଜାଗା ଏ, ସେମାନଙ୍କର ପାଖେ ଯେନ୍ ପଡ଼ା ଅଛେ, ସେନର୍ ଲୋକମାନେ କେନ୍ତା ଗୁଲଗୁଲା ହଉଛନ୍ ଟିକେ ଦେଖୁନ୍ ଇନର ଅବସ୍ଥା। ଘର୍ ଭିତରେ ପାଏନ୍ ଛେଦାବାର୍ ଲାଗି ପଡୁଛେ, ଘର୍ ଭିତରେ ପାଏନ୍ ପଶିଛେ। ଇ ଯେନ୍ ପରିବାର ରହୁଛନ୍, ସନ୍ତୋଷ ସାହୁ ଆଜ୍ଞାକର୍ ନାଁ, ଇ ପରିବାର 3 ଦିନ ହେଲାନ ଇନ ରହି ନି ପାରୁଥେ ଯେ ଯାଇକିରି ତାକର୍ ଦୁକାନେ ଗୁଦାମ ଘରେ ରହୁଥିଲେ। ଇହାଦେ ପାଏନ୍ ଟିକେ କମିଛେ କାଁ ବୋଲି ଯେତେବେଲେ ଶୁନଲେ, ତାପରେ ଆଇଛନ୍, ବେଡରୁମ୍ ଭିତରେ ପାଏନ୍ ଅଛେ, ମହାପ୍ରଭୁ ଘରେ ପାଏନ୍ ଢୁକିଛେ, ଇଟା ପାଏନ୍ ଛେଦଉଛନ୍। ମ୍ୟାଡ଼ାମ, କାଣା କହେବେ, କେତେ ବରଷ ହେଲାନ ଏନ୍ତା ସଂଘର୍ଷ କରୁଛନ୍? ଆଜ୍ଞା, ଯେତେବେଲେ ଆମେ 8 ବରଷ ହେଲାନ ଘର୍ ବନେଇଲୁନ ଆଜ୍ଞା, ପ୍ରତି ବର୍ଷ ବର୍ଷାକେ ଆମେ ହଇରାଣ। ପ୍ରତି ବର୍ଷ ପ୍ରଶାସନକେ ଜନଉଛୁ, ପ୍ରତି ବର୍ଷ ଇଏ କରୁଛୁ, କିଛି ଆମର ସାଙ୍ଗେ ମାନେ କିଛି ବି ମାନେ ଇଏ ନାଇଁ କରବାର୍ ଯେ କେନ୍ତିକିରି ସେମାନେ ଇଏ ରହିବେ ବୋଲି। ତ ମ୍ୟାଡ଼ାମ, କେନ୍ତା କରୁଛନ୍, କେନ ରହୁଥିଲେ? ଆମେ ଦେଖୁଥିଲୁ ଆପଣ ସାମାନ ସବୁ ଧରିକିରି ଆସୁଥିଲେ, କେନ ଥିଲେ? ଦୁକାନରେ ଯାଇକିରି ରହୁଥିଲୁ, ଆମର ଗୋଦାମରେ ଯାଇକିରି ରହୁଥିଲୁ। ଆଉ କାଁ କରବୁ ତ, ଘରେ ଶୋଇ ରହି ହବାର୍ କି ରହି ନାଇଁ ହବାର୍ ପୁରା ଏଟା। ତ ଦେଖୁନ୍, ଯେହେତୁ ପାଏନ୍ ଘର୍ ଭିତରକେ ପଶିଛେ, କେଡ଼େ ବିଡ଼ମ୍ବନାର କଥା ଯେ ଦୁକାନେ ଯାଇକିରି ରହବାର୍ ଲାଗି ପଡୁଛେ ଆଜ୍ଞା ଆମକୁ, ନିଜର ଘର୍ ଥାଇକିରି ବି। ଆଜ୍ଞା, ଇଥିଲାଗି ଦାୟୀ କିଏ ଆଜ୍ଞା? ଏଥିଲାଗି ଡ୍ରେନେଜ ସୁବିଧା ନଥିବାରୁ ଏସବୁ ଅସୁବିଧା ହେଉଛି। ପାଣି ବାହାରକୁ ନିଷ୍କାସନ ହେଇପାରୁନି। ଡାଇରେକ୍ଟ ଡ୍ରେନେଜ ସୁବିଧା ହେଲେ ଯାଇକି ଘର ଭିତରୁ ପାଣି ଗୁରା ବାହାରିବ। ଆଜ୍ଞା, ଇଟା ତ ଏନ୍ତା ଜାଗା ନିସେ ଯେ, ଯେ ପାରଲେ ସେ ଘର୍ ବନେଇଦେଲେ। ଇଟା ତ ବହୁତ ପୁରୁଣା ଜାଗା, ଇନ ତ ଇ ସମସ୍ୟା ନାଇଁ ହେବାର କଥା। ଏଟା ଆଗରୁ ପାଣି ସାମ୍ନାରେ ଯାଉଥିଲା, ତଳ ଆଡ଼େ ସବୁ ଘର ଗୁରା ଖାଲି ଥିଲା। ବର୍ତ୍ତମାନ ତଳ ଆଡ଼େ ସମସ୍ତେ ଘର ବନେଇ ଦେଲା ପରେ ଉପର ଆଡ଼ୁ ଆଉ ପାଣିଟା ଯାଇପାରୁନି। ତ ଦେଖୁନ୍, ଯେହେତୁ ରୟତି ଜାଗା ମାନେ ଅଛେ, ଜାଗା ମାନେ ବିକ୍ରି ହେଲା ପରେ ଯେନ୍ ନାଲାର ପାଣି ହଉଥିଲା, ସେ ସବୁକେ ବ୍ଲକେଜ କରି ଦିଆଗଲା, ଘର ବନେଇ ଦିଆଗଲା। ଇହାଦେ ଡ୍ରେନ୍ର ସୁବିଧା ନାଇନ। ଆଜ୍ଞା, ଆପଣ ମାନେ କାହା କାହାକେ ଜଣାଲେନ ଆରୁ ଇ ସମସ୍ୟାର ସମାଧାନ କେନ୍ତା ନାଇଁ ହେବା? ଆମେ ତ ପ୍ରଥମେ ଆମର କଲେକ୍ଟର ମାଧ୍ୟମରେ, ଗ୍ରିଭାନ୍ସ ମାଧ୍ୟମରେ ମ୍ୟୁନିସିପାଲିଟି ଏବଂ NH ଏ ସମସ୍ତ ଅଫିସରମାନଙ୍କୁ ଯାଇକି ଦେଖା ବି କରିଛୁ, ଆପ୍ଲିକେସନ୍ ମଧ୍ୟ ଦିଆହେଇଛି। ଥରକୁ ଥର ଆମେ ଦୌଡ଼ିଛୁ, ବହୁତ ଥର ବି ଦୌଡ଼ିଛୁ, ଆଉ କିନ୍ତୁ ଯେନ୍ଟା ଫଳପ୍ରସୂ ଏ ପର୍ଯ୍ୟନ୍ତ ନାଇଁ ହେଇପାରବାର୍ କିଛି ବି। ଦେଖୁନ୍, ସବୁ ଅଫିସକେ ଆଜ୍ଞା ମାନେ ଦୌଡ଼ୁଛନ୍, ହେଲେ କିଛି ହେଇ ନି ପାରବାର୍ ବୋଲି କହୁଛନ୍। ମୁଇଁ ଦେଖାମି, ଇଟା ଦେଖୁନ୍, ନିଜର ଘର୍ ଭିତରେ ଯେନ୍ ମହାପୁରୁ ଅଛନ୍, ଯେନ୍ କି ଆମେ ପୂଜା ପାଠ କରସୁଁ, ସେନ ବି ନାଲି ନର୍ଦ୍ଦମା ପାଏନ୍ ଢୁକୁଛେ। ଇନୁ ଭାବି ପାରୁଥିବେ କେନ୍ତା ଅବସ୍ଥା ଅଛେ ଇ ଜାଗାର। ବାହାରକେ ଟିକେ ଯିମା, ବାହାରେ ଦେଖମା କାଣା ପରିସ୍ଥିତି ଅଛେ। ଇ ଗୁଟେ ପରିବାର ନି ସେ, ପାଖାପାଖି 15ରୁ 20ଟା ପରିବାର ଏନ୍ତା ଜଲବନ୍ଦୀ ଜୀବନ ବିତଉଛନ୍, ସେଟା ଫେର୍ ସହର ଭିତରେ ଶୈଳଶ୍ରୀ ପ୍ୟାଲେସ୍ ପାଖେ। ତ ଇନର୍ ଇ ସମସ୍ୟା କେନ୍ତା କରି ଦୂର ହେବା, ସେ ନେଇକରି ପଦକ୍ଷେପ ଗ୍ରହଣ କରବାର କଥା। ଇଟା ବାହାରର ଦୃଶ୍ୟ ଆମେ, ମୁଇଁ କ୍ୟାମେରା ପର୍ସନକେ ଅନୁରୋଧ କରମି, ସେ ବାହାରର ଦୃଶ୍ୟ ବି ଦେଖାବେ। ବାହାରେ ଦେଖୁନ୍, ଗୁଟେ ବଡ଼ ନାଲାର ପାଣି ଯେତେବେଲେ ଆସୁଛେ, ସେ ପାଣିଟା ଆସିକରି ଘର୍ ଭିତରକେ ଢୁକୁଛେ, ସେ ପାଣି ଡ୍ରେନେଜ ହେଇ ନି ପାରବାର୍। ବାରମ୍ବାର ଅଭିଯୋଗ କଲେ ବି କିଏ ଶୁନବାର୍ ନି, ଯାହା କହୁଛନ୍। ଆଜ୍ଞା, କାଣା କହେବେ ଆପଣ? କାହା କାହାକେ ଜଣେଇଛନ୍, ସେମାନେ କିଛି ଆକ୍ସନ୍ ନେଇଛନ୍ କେଁ? ହଁ, ଦେଖୁନ୍, ଆମେ 2 ବର୍ଷ ହେଲାନ ନିୟମିତ ଭାବରେ ମଝିରେ ମଝିରେ ସମସ୍ତେ ପଡ଼ାବାସୀ, NH, executive officer municipality, ଆମର ଯେ କାଉନସିଲର ଅଛନ୍ ତାଙ୍କୁ, ସମସ୍ତଙ୍କୁ ନିୟମିତ ଦେଖା ହଉଛେ, ନିୟମିତ ଯାଉଛୁଁ। ଏବେ ରିସେଣ୍ଟଲି ବି EO visit କରିଥିଲେ, ଦେଖିଲେ, EO ଆଜ୍ଞା, ବେହେରା ଆଜ୍ଞା ଆସିଥିଲେ, ଭିଜିଟ୍ ଦେଖିଲେ, ଇଞ୍ଜିନିୟର ଆସିକରି ଭିଜିଟ୍ ଦେଖିଲେ, NH ର JE ଆସିକରି ଦେଖିଲେ। ପ୍ରକୃତରେ ଯେନ୍ ଉପରାଞ୍ଚଳରୁ ଯେନ୍ ପାଣିଟା ଆସୁଛେ ତଲକେ, ଇନୁ ନିଷ୍କାସନ ନି ହେଇପାରବାର୍, କାଏଁକରି ବହୁତ ଜାଗା ଡ୍ରେନେଜର ବ୍ୟବସ୍ଥା ନିନ। ଆଉ ଆମେ NH ବିଭାଗ ଯେନ୍ଟା NH ର ସାଇଡ୍ରେ ଯେନ୍ ଡ୍ରେନ୍ କରିଛେ, ଏକଦମ ଭୁଲ ହିସାବରେ କରିଛନ୍। ସେମାନେ ବି ମାନେ ମାନୁଛନ୍ ଯେ ଭୁଲ ହେଇଛେ, କିନ୍ତୁ ସେ ଯେନ୍ ସ୍ଲୋପ୍ ମେଣ୍ଟେନ୍ କରା ହେବାର କଥା, ସେ ସ୍ଲୋପ୍ ମେଣ୍ଟେନ୍ ନି କରା ହେଇ, ଯାହା ଫଳରେ ଭବିଷ୍ୟତରେ ମ୍ୟୁନିସିପାଲିଟି ଇଆଡୁ ଡ୍ରେନ୍ କଲେ ବି କନେକ୍ଟ ନି ହେଇପାରେ ଉପରାଞ୍ଚଳର ପାଣି। ଦେଖୁନ୍, ନିଜେ NH ବିଭାଗ ବାଲେ ଆସିଥିଲେ, ସେମାନେ ତାକର ଦୋଷକେ ସ୍ୱୀକାର କରୁଛନ୍। ଯଦି ମ୍ୟୁନିସିପାଲିଟି ଡ୍ରେନ୍ ବନାବା, ସେମାନେ ଯେନ୍ ହାଇଟ୍ରେ ବନେଇଛନ୍, NH ଯେନ୍ ଯାଇଛେ, NH ର ରାସ୍ତାରେ ସେ ଯେନ୍ ପୁଲିଆଟା ଯାଇଛେ, ଯେନ୍ ହାଇଟ୍ରେ ବନେଇଛନ୍, ସେନ ପାଏନ୍ ନିଷ୍କାସନ ହେବାରଟା ବହୁତ ପ୍ରୋବ୍ଲେମ୍ ହେବା। ତ NH ବିଭାଗର ଅଧିକାରୀମାନେ ଯେତେବେଲେ କାମ କରୁଛନ୍, ଇଞ୍ଜିନିୟର ମାନେ ଅଛନ୍, ସେମାନେ କାଣା ଦେଖୁଛନ୍ ସେଟା ଭଗବାନ ଜାନବା, ଲୋକମାନଙ୍କୁ ହଇରାଣରେ ପକଉଛନ୍। ତ କେତେବେଲେ NH ବିଭାଗର ଭୁଲ, କେତେବେଲେ ମ୍ୟୁନିସିପାଲିଟି, କେତେବେଲେ ପୂର୍ତ୍ତ ବିଭାଗ, ଏନ୍ତା ହେଇକରି ଲୋକ୍ ହଇରାଣ ହଉଛନ୍। ଆଜ୍ଞା, କେନ୍ତା କାଣା ଗୁଲଗୁଲା ହଉଛନ୍ ଏଟା ସବୁ? ଇଟା ଆକ୍ଚୁଆଲି ଆମେ ବହୁତ ଦିନ ହେଲା ହଉଛୁଁ, ଏବେ ନାଇଁ, ମାନେ 7-8 ବର୍ଷ ଉପରେ ବେଶୀ ହେଲାନ। ତ ମଝିରେ ଆମେ ଯାଇକରି କଲେକ୍ଟରଙ୍କୁ ଗ୍ରିଭେନ୍ସରେ ଆମେ ଭେଟିକରି ଆମର ପଡ଼ା ବାଲେ ଆମେ କହିଥିଲୁ। ଆମର ଗ୍ରିଭେନ୍ସ ଆପ୍ଲିକେସନ୍ ପାଇଲା ପରେ ହିଁ କଲେକ୍ଟର ଫରୱାର୍ଡ କଲେ, NH ବାଲେ ଡ୍ରେନ୍ ତିଆରି କଲେ। କିନ୍ତୁ NH ବାଲେ ଯେନ୍ ଡ୍ରେନ୍ ତିଆରି କରିଛନ୍, ସେଟା ସେମାନେ, ଆମେ ତାଙ୍କୁ ସେତେବେଳେ ଯାଇକି କହିଥିଲୁ ବି, ସାର୍, ଆପଣ ଯେନ୍ ଡ୍ରେନ୍ ତିଆରି କରୁଛନ୍, ଆମର ପାଣି ଦେଖୁନ୍ ନାଇଁ ଯାଇପାରେ, ଆପଣ ବହୁତ ଉଚ୍ଚାରେ ତିଆରି କରୁଛନ୍, ଇତେ ଟିକେ ଆପଣ ଆମର ଫ୍ୟୁଚର ଯେବେ ବି ହେବା, ଟିକେ ଡାଉନ୍ ଲେଭେଲ୍ କରିଥାଉନ୍ ଯେ ଆମର ହେଇପାରବା। ତ ସେମାନେ ସେଟା ନାଇଁ ରେସ୍ପଣ୍ଡ କଲେ ଆମର କଥାଟା। ଆଉ ଯେତେବେଲେ ସାଧାରଣ ଲୋକମାନେ ରିକ୍ୱେଷ୍ଟ କଲେ, ସେ ଟାଇମ୍ରେ ବି ନାଇଁ ଶୁନଲେ, ଏନ୍ଏଚ୍ ବାଲା ଯେତେବେଳେ ଡ୍ରେନ୍ ବନଉଥିଲେ। ଇଟା ଦେଖୁନ୍ ସେ ଅବସ୍ଥା, ଇଟା ରାସ୍ତା କି ଇଟା ବନ୍ଧ କି ନଦୀ, ଆପଣ ବି ଜାନି ନି ପାରନ୍। ରାସ୍ତା ଉପରେ ପାଏନ୍ ଅଛେ, ପୁରା ଜଲବନ୍ଦୀ ହେଇକିରି ପୁରା ପରିବାର ରହୁଛନ୍। ନାଲି ନର୍ଦ୍ଦମା ସବୁ ମଇଲା ପାନିକେ ଜମୁଛେ। ଇନ ସ୍ଥାନୀୟ ମହିଳାମାନେ ବି ଅଛନ୍। ମ୍ୟାଡ଼ାମ୍, କାଣା କହେବେ, କେନ୍ତା ଅସୁବିଧା ହଉଛେ? ନାଲିର୍ ପାଏନ୍ ହଉଛେ, ସାପ୍ କପ୍ ଏବେ ରୋଗ ବେମାର ହେବା। ସବୁ ଆସୁଛନ୍, ଆମର୍ ଜୀବନ ମାନେ ବିପନ୍ନରେ ଅଛି। ଆଉ ମେଡିକାଲ ପ୍ରୋବ୍ଲେମର ଲାଗି ବି ଆମେ ଯାଇ ନାଇଁ ପାରବା, ସମସ୍ତେ ଅସୁସ୍ଥ ହେଇ ପଡୁଛନ୍। ବାରମ୍ବାର ଏଇଟା ହଉଛେ, ଆମେ ବାରମ୍ବାର ଜଣଉଛୁ, କେହି ବି କିଛି ଷ୍ଟେପ୍ ନେଉନାହାନ୍ତି। ଆଉ ବର୍ତ୍ତମାନ ଆମକୁ ମେନ୍ ଯେନ୍ ଜଳବନ୍ଦୀ ଭିତରେ ରହିଯାଉଛୁଁ, ସେଥିର୍ଲାଗି ଛୁଆ ପିଲାମାନେ ସ୍କୁଲକେ ପାଠ ପଢ଼ି ନାଇଁ ଜାନବାର୍, ଅଫିସ ପତର ଯାଇ ହଉନି, ପୁଣି ମେଡିକାଲର ଆଶ୍ରୟ ନେଇ ହଉନି, ସବୁ ପ୍ରକାର ଛୁଆମାନେ ପ୍ରୋବ୍ଲେମ୍ ଫେସ୍ କରୁଛୁ। ତ ଦେଖୁନ୍, ଏତ୍କି ଗୁଲଗୁଲା ହେଇକିରି ରହୁଛନ୍, ବାରମ୍ବାର ସମସ୍ତଙ୍କୁ ଜଣଉଛନ୍, ବର୍ଷ ବର୍ଷ ଧରିକିରି ସଂଘର୍ଷ କରୁଛନ୍। ଯଦି ସହରବାସୀଙ୍କର ଇ ଅବସ୍ଥା ବେଲେ ବଲାଙ୍ଗୀର ଜିଲ୍ଲାର ଗାଁ ଲୋକମାନଙ୍କର କଥା କେନ୍ତା ହଉଥିବା ଆପଣମାନେ ଭାବୁନ୍। ଯେନ୍ ନେତାମାନେ ଅଛନ୍, ନିର୍ବାଚିତ ପ୍ରତିନିଧି ହେଲା, ଜିଲ୍ଲା ପ୍ରଶାସନ ହେଲା, ସେମାନେ ଟିକେ ଦୃଷ୍ଟି ଦଉନ୍, ଇ ସେତାକେ ଦୋଷ ନି ଦେଇକିରି ଇ ସମସ୍ୟାର ସମାଧାନ କରୁନ୍, ନାହେଲେ ଆଗକେ ଲୋକମାନଙ୍କର ଜୀବନ ବି ଯାଇପାରେ। ବଲାଙ୍ଗୀରନୁ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି, ଫି ଦିନ।